ତ hi guys, most welcome to my new video. ତ ଆଜିର୍ ଭିଡ଼ିଓ ନ କହେମି ଯେନ୍ଟା କି ତୁମେ ଇନଷ୍ଟାଗ୍ରାମ ମାନକେ ଜହ ଖୁବ୍ ଦେଖୁଥିବ, ଯେନ୍ଟା କି ଯୋଗେଶ ଜୋଜୋ, ମଣ୍ଟୁ ଛୁରିଆ, ରୁକୁ ସୁନା, ଏନ୍ତା କମେଣ୍ଟ କଲେ ବି ତମର୍ ଫଟୋ ମାନକେ ବନେଇ ଦଉଥିବେ, ଯେନ୍ଟା ପେନ୍ସିଲ୍ରେ ଏନ୍ତା ସ୍କେଚ୍, ହ୍ୟାଣ୍ଡ ସ୍କେଚ୍ କଲା ଭଳିଆ ଲୋକମାନେ ବନଉଛନ୍। ତ ହେଟା ତମକେ ଭକୁଆ ବନଉଛନ୍। ନିଜର୍ ମୋବାଇଲ୍ରେ ବନେଇ ହେବା। କେନ୍ତାରେ ବନେଇ ହେବା, କାଣା ବନେଇ ହେବା, ଆସ ଦେଖାମି। ଏନ୍ତା ଓପନ୍ କରିଦେବ। ଓପନ୍ କଲା ପରେ ଫଟୋ ଗୁଟେ ଆଡ୍ କରବ। ଫଟୋ ଗୁଟେ ଆଡ୍ କରି ସାରିଲା ପରେ ତମେ ପଲେଇ ଯିବ ଫିର୍, ତମେ ପଲେଇ ଯିବ ଷ୍ଟିକରକେ। ଷ୍ଟିକରକେ ଗଲା ପରେ ଇନେ ସର୍ଚ୍ଚ କରବ ତମେ ସ୍କେଚ୍ ବୁକ୍। ସ୍କେଚ୍ ବୁକ୍ ସର୍ଚ୍ଚ କରବ, ଏନ୍ତା ଆସବା ଉପରେ। ମୁଇଁ ସର୍ଚ୍ଚ କରିଥିନି, ଏଟା କ୍ଲିକ୍ କରିଦେବ। କ୍ଲିକ୍ କରି ସାରିଲା ପରେ ଉପରେ ଉପରେ ଆସିଯିବା, ଏଟାକେ ବଡ଼ କରିଦେବ। ବଡ଼ କରି ସାରିଲା ପରେ ତମେ କାଁ କରବ, ଫେର୍ କେ ଫଟୋକେ ଯିବ, ଯାହାର ଫଟୋକେ ଏନ୍ତା କରବାର ଅଛେ, ସେ ଫଟୋ ଇନେ କ୍ଲିକ୍ କରିଦେବ। ମୁଇଁ ଯୋଗେଶ ଜୋଜୋ କ୍ଲିକ୍ କରୁଛେଁ, ଦେଖ ଆସିଗଲା। ତାପରେ ରିମୁଭ୍ ବିଜି ନେ କ୍ଲିକ୍ କରିଦେବ। ରିମୁଭ୍ ବିଜିରେ କ୍ଲିକ୍ କଲା ପରେ ଫଟୋଟା ରିମୁଭ୍ ହେବା। ରିମୁଭ୍ ହେଇ ସାରିଲା ପରେ କାଁ କରବ, ତମେ ପଲେଇ ଯିବ ଡାଇରେକ୍ଟ ଇଫେକ୍ଟ। ଇଫେକ୍ଟକେ ଗଲା ପରେ, ତାପରେ ତମେ ଇଫେକ୍ଟକେ ଗଲା ପରେ ତଳ ଠାନେ ଖସରାବ ଏଇଟା, ମ୍ୟାଜିକକେ ପଲେଇ ଯିବ। ମ୍ୟାଜିକକେ ପଲେଇ ଗଲା ପରେ ତମେ ଗୋଟେ ଏନ୍ତା ଖସରାବ, ଇନେ ସ୍କେଚି ବୋଲେ ଗୋଟେ ଅପସନ୍ ଥିବା, ସ୍କେଚି ଉପରେ କ୍ଲିକ୍ କରିଦେବ। ଏନ୍ତା କ୍ଲିକ୍ କଲା ପରେ ଫେର୍ କେ ସ୍କେଚି ଉପରେ କ୍ଲିକ୍ କରବ। ୟା କୁଣା ନେ ଗୋଟେ ତିନିଟା ବିନ୍ଦୁ ଅଛେ, ଇନକେ କ୍ଲିକ୍ କର। ଫେର୍ କେ ଇନକେ କ୍ଲିକ୍ କଲା ପରେ କାଣା କରବ, ଇଟାକେ ଟିକେ ବଢ଼େଇ ଦବ, 11-12 ଭିତରେ ରଖବ। ମୁଇଁ 11 ନେ ରଖିଦେନି। ଫେର୍ କେ ଇଟା ମାରିଦବ ଉପରଟା। ମାରି ସାରିଲା ପରେ ଆର୍ଟିଷ୍ଟିକକେ ପଲେଇ ଯିବ। ଇଟା କଲା ପରେ ଅଏଲ୍ ପେଣ୍ଟିଂ ଲେଖା ହେଇଛେ ଦେଖ, ଇ ଉପରେ କ୍ଲିକ୍ କରବ। ଠିକ୍ କ୍ଲିକ୍ କଲା ପରେ ଇଟାକେ ଫାର୍ଷ୍ଟଟାକେ ରଖିଦେବ ତମେ 6-7 ଭିତରେ ରଖିଦେବ। ମୁଇଁ ରଖିଦଉଛେ 6, 7 ନେଇ 6 ରଖିଦଉଁ। 6 ରଖିଦେନି, ତଲରଟା କରିଦେମି 11 ଭିତରେ, 11। ଫେର୍ କା ଇଟା ଛିବ, ଇଟା ଛି ସାରିଲା ପରେ କାଣା କରବ, ଫେର୍ କା ତମେ ଯିବ BNWକେ ପଲେଇ ଯିବ। BNWକେ ପଲେଇ ଗଲା ପରେ ଫାର୍ଷ୍ଟଟା BNW ଲେଖା ହେଇଛେ, ଇଟା କ୍ଲିକ୍ କରବ। କ୍ଲିକ୍ କଲା ପରେ ତମର ଫଟୋ ଡନ୍ ହେଇଗଲା। ଦେଖବ ଏବେ, ଦେଖ। ତ ଏନ୍ତା ହିସାବେ ତମକେ ଇନଷ୍ଟାଗ୍ରାମ ବାଲେ ଭକୁଆ ବନଉଛନ୍। ତମର ମୋବାଇଲରେ ଆରାମ ସେ କରିପାରବ। ଭକୁଆ ବନଉଛନ୍ ବୋଲି ମୁଇଁ ନି କରେ, ଅଛନ୍ ବି ଗୁଟେ ଗୁଟେ ଏନ୍ତା ରିଏଲଟା ବନାସନ୍। ଏନ୍ତା କରିଦେବ, ଟିକେ ଟିକେ ବନାନା ଭଳିଆ ଲାଗ୍ବା। ଦେଖ, ଏନ୍ତା ଲିମେଇ ଦେନି, ଫଟୋ ହେଇଗଲା ଡନ୍। ତମେ ବି ନିଜର ମୋବାଇଲରେ ଏନ୍ତା ବନେଇ ପାରବ, ହେଲା। ଫଟୋ ଏଇଟା କରିଦେନି ଡାଉନଲୋଡ।